ବଲାଙ୍ଗୀରରେ ଦିନୁ ଦିନକେ ବଢ଼ି ଚାଲିଛେ ଦୁର୍ଘଟଣା, ତାର୍ ପରେ ବି ପ୍ରଶାସନ ନାଇଁ ଚେତବାର୍। ଲୋକଙ୍କ ଭିତରେ ରହୁଛେ ସେଥିର୍ ଲାଗି ଅସନ୍ତୋଷ। ଦେଖିପାରୁଥିବେ, ବର୍ତ୍ତମାନ ଆମେ ରହିଛୁଁ ବଲାଙ୍ଗୀରର ଯେନ୍ ଜାତୀୟ ରାଜପଥ 26 ରହିଛେ, ଯେନ୍ ଟିଟଲାଗଡ଼ ରାସ୍ତା ରହିଛେ, ସେହି ଜାଗାରେ ଆମେ ଠିଆ ଉଠିଛୁଁ ଆଜ୍ଞା। ଆଉ ଆମର୍ ପଛଆଡ଼େ ଆପଣ ଯେନ୍ ସେ ରାସ୍ତାଟା ଦେଖୁଛନ୍, ସେ ଯେନ୍ ଜାଗାଟା, ସେ ଜାଗାରେ ଗଲା କେତେ ଦିନ ଆଗରୁ ଗୁଟେ ଦୁର୍ଘଟଣା ଘଟିଥିଲା, ଯେନ ଗୁଟେ ଟ୍ରକ୍ ଜଣେ ବ୍ୟକ୍ତିଙ୍କୁ ଚେପେଇ ଦେଇଥିଲା ବୋଲିକରି ସେ ଜାଗାରେ ରାସ୍ତା ରୋକ ହେଇଥିଲା। ଗଲା କିଛି ସମୟ ଆଗରୁ ସେନ୍ତା ଏକା ଗୁଟେ ଘଟଣା ଇ ଜାଗାରେ ଘଟିଛେ, ଯେନ କି ଜଣେ ବ୍ୟକ୍ତି ମୋଟରସାଇକେଲରେ ଇ ସାଇଡ଼ରୁ ଆସୁଥିବା ସମୟକେ ଯେତେବେଲେ ରୋଡ଼ ଆଉ ଜଣେ ବ୍ୟକ୍ତି ପାର ହଉଥିଲେ, ତାଙ୍କର୍ ସାଙ୍ଗେ ସେ ଧକ୍କା ହେଇଥିଲେ ଆଉ ଧକ୍କା ହେଲା ପରେ ଇ ଜାଗାରେ ଏକା ସେ ପଡ଼ି ଯାଇଥିଲେ, ଯେନ୍ଥିରେ କି ଯେନ୍ ବାଇକ୍ ଚାଲକ ରହିଛନ୍, ସେ ଟିକେ ଗୁରୁତର ରହିଥିବାର କଥା ଜଣା ପଡ଼ିଛେ। ଆଉ ଯେନ୍ ଲୋକମାନେ ରହିଥିଲେ ଇ ଜାଗାରେ, ପାରିପାର୍ଶ୍ୱିକ ସ୍ଥିତି ଯାହା ଦେଖିଲେ, ଲୋକ ଦେଖିଲେ ଯେ ବାଇକ୍ ଚାଲକଟା ଗୁରୁତର ରହିଛନ୍, ତାଙ୍କୁ ସେହି ଜାଗାରୁ ଏକା ଆମ୍ବୁଲାନ୍ସ ଡକାଗଲା ଆଉ ଆମ୍ବୁଲାନ୍ସ ଆଉ ବଲାଙ୍ଗୀର ପୁଲିସର ମାଧ୍ୟମରେ ତାଙ୍କୁ ଇନୁ ଭୀମଭୋଇ ମେଡିକାଲକେ ସ୍ଥାନାନ୍ତରିତ କରାଯାଇଛେ। ବର୍ତ୍ତମାନ ଆପଣ ଦେଖୁନ୍, ଆମେ ପୁରା ସ୍ପଟରେ ରହିଛୁଁ, ଆପଣଙ୍କୁ ଦେଖଉଛୁଁ। ଇ ଜାଗାରେ ଦେଖୁନ୍, ଇ ଜାଗାରେ ଯେନ୍ ଚପଲ ରହିଛେ, ସେଇ ଚପଲ ବି ପଡ଼ି ରହିଛେ ଯେନ୍ ବ୍ୟକ୍ତି ରହିଥିଲେ ତାଙ୍କର। ଆଉ ଇ ସେମ୍ ଜାଗାରେ ଏକା ସେହି ଦୁର୍ଘଟଣାଟା ଘଟିଛେ। ହେଲେ ସବକନୁ ବଡ଼ ପ୍ରଶ୍ନ ଇଟା ଆଜ୍ଞା ଯେ ଲୋକଙ୍କର ଭିତରେ ସବୁ ଜିନିଷ ଲାଗି ବାରମ୍ବାର ଅସନ୍ତୋଷ ଦେଖାଯାଉଛେ ଯେ ବଲାଙ୍ଗୀରରେ ବାଇପାସଟେ ନାଇନ, ଆଉ ଏନ୍ତା ଯେନ୍ ବଡ଼ ବଡ଼ ଟ୍ରକ୍ ମାନେ ଦେଖିପାରୁଥିବେ ଆମର ପଛଆଡ଼େ ଆନା ଜାନା ନିରନ୍ତର ଭାବେ ଲାଗି ରହିଛେ। ଇଟା ପୁରା ସବୁ ଟାଉନ ଭିତରୁ ଯାଉଛେ। ଆଉ ଇ ରୋଡଟା ଆପଣଙ୍କୁ ଜଣେଇ ଦେବାର୍ ଲାଗି ଚାହେଁସୁଁ, ଇଟା ହଉଛେ ଗୋଟେ ସିଙ୍ଗଲ ଲେନ୍ ରୋଡ, ଯେନ୍ ରୋଡରେ ଇ ଗାଡ଼ି ମାନେ ସବୁବେଲେ ଓଭର ସ୍ପିଡିଂ କରିକରି ଜାନା ଆନା କରୁଛନ୍। ତାର୍ ସାଙ୍ଗେ ସାଙ୍ଗେ ଲୋକମାନେ ମଦ୍ୟପ ଅବସ୍ଥାରେ ବି ଇ ଜାଗାରେ ବାରମ୍ବାର ଦୁର୍ଘଟଣାଗ୍ରସ୍ତ ହଉଛନ୍। ଦେଖୁନ୍, ଲୋକଙ୍କର ଭିତରେ ଏତେ ଅସନ୍ତୋଷ ରହେଲା ପରେ ବି ବଲାଙ୍ଗୀର ପ୍ରଶାସନ ନାଇଁ ଚେତବା। ଇଟା ହଉଛେ ସବକନୁ ଇ ଜାଗାରେ ବଡ଼ କଥା ଆଜ୍ଞା। ଏନ୍ତା ବଡ଼ ବଡ଼ ଭେହିକିଲ୍ସ ମାନେ ରହିଛେ, ଇ ଜିନିଷ୍ ମାନେ ଏକା ଇନୁ ଆନା ଜାନା କରୁଛେ, ଆଉ ଯେନ୍ଥିର୍ ଲାଗି ବୋଲିକରି ଦୁର୍ଘଟଣା ଘଟୁଛେ ବୋଲିକରି ଲୋକଙ୍କର ଭିତରେ ଅଭିଯୋଗ ଉଠୁଛେ। ତାର୍ ସାଙ୍ଗେ ସାଙ୍ଗେ ଆଉ ଗୁଟେ ବଡ଼ କଥା କହୁଛୁଁ ଆଜ୍ଞା, ଯେହେତୁ ଇଟା ଗୁଟେ ଜାତୀୟ ରାଜପଥ ହେ, ଆଉ ବଡ଼ ବଡ଼ ଗାଡ଼ି ମାନେ ସବୁବେଲେ ଭେହିକିଲ୍ସ ମାନେ ଆନା ଜାନା କରୁଛେ, ଇ ଜାଗାରେ ଗୁଟେ ଆଉଟପୋଷ୍ଟ ହେବାର କଥା, ଆଉ ସେଇ ଜାଗାରେ ଚେକିଂ ନିରନ୍ତର ଭାବେ ହେବାର କଥା, ଯେନ କି ଗୁଟେ ଡ୍ରାଇଭର ଯଦି ବି ସେ ଜାଗାରୁ ମଦ ପିଇକରି ଆସୁଛେ କି ଗୁଟେ ବାଇକ୍ ଚାଲକ ବି ମଦ ପିଇକରି ଆସୁଛନ୍, ସେ ଜାଗାରେ ସବୁବେଲେ ଚେକିଂ ହେବାର କଥା ଆଉ ତାଙ୍କୁ ଟାଉନ ଭିତରକେ ଛଡ଼ା ଯିବାର କଥା। ହେଲେ ଆପଣ ଦେଖିପାରୁଥିବେ, ଗାଡ଼ି ମାନେ ସବୁବେଲେ ଇ ଜାଗାରୁ ଯାଉଛେ ଆଉ ଏତେ ଓଭର ସ୍ପିଡିଂ କରିକି ଯାଉଛେ, ଇହାଚିନ୍ ଟ୍ରକ୍ ମାନେ, କାର୍ ମାନେ, ବାଇକ୍ ମାନେ ଯେନ୍ଟା ବି ଯାଉଛେ, ଇନୁ କେନ୍ସିଟା ବି କମ୍ ଗତିରେ ନାଇଁ ଯିବା, ସବୁ ଦ୍ରୁତ ଗତିରେ ଯାଉଛେ। ହେଲେ ଇନ ଛେକବାର୍ ଲୋକ୍ କେହି ନାଇନ କି ଅଟକାବାର୍ ଲୋକ୍ ବି କେହି ନାଇନ। ଆଉଟପୋଷ୍ଟ ଗୁଟେ କଲେ, ଇ ଲୋକ ବି ବହୁତ ଥର ଅଭିଯୋଗ କରି ସାରିଲେନ ଯେ ପୁଲିସର ଗୁଟେ ଆଉଟପୋଷ୍ଟ ଏଇ ଜାଗାରେ ରହୁ, ଗୁଟେ ବ୍ୟାରିକେଟିଂ ହଉ, ଗୁଟେ ଚେକିଂ ଏରିଆଟେ ରହୁ, ଯେନ୍ ଚେକ୍ ପଏଣ୍ଟରେ ସବୁବେଲେ ଏଇ ଜିନିଷ୍ ମାନେ ଚେକ୍ କରାଯାଉ ବୋଲିକରି। ହେଲେ ଏତେ ଜିନିଷ୍ କହେଲା ପରେ ବି ବଲାଙ୍ଗୀର ପ୍ରଶାସନ କର୍ଣ୍ଣପାତ ନାଇଁ କରବା। ଦେଖବାର୍ ଇଟା ବାକି ରହେଲା ଯେ ବଲାଙ୍ଗୀର ପ୍ରଶାସନ କେଭେ ଚେତା ପାଉଛନ୍ ଆଉ ଇ ଯେନ୍ ଜିନିଷ୍ ମାନେ ରହିଛେ, କେଭେ ସମସ୍ୟାର ସମାଧାନ କରୁଛନ୍।